ଜୟ ମା ସମଲେଇ ଆଉ ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ ଆଉ ମୁଇଁ ବି ବହୁତ ଭଲସେ ଅଛେଁ। ଦେଖିପାରୁଥିବେ, ଏଟା ମୋର ମାମୁଁ ଆସିଛନ୍ ଏଟା। ହାଏ କହିଦିଅ। ହାଏ। ବୋଲେ ଆଜି କେନ୍ ଆଡ଼େ ଯିମା ସିନେ? ଭେଡ଼େନ୍, ଭେଡ଼େନ୍। ଭେଡ଼େନ୍ ଯିମା। ଭେଡ଼େନ୍ ଯିମା। ଉଠ, ଉଠ ସିନେ, ଭେଡ଼େନ୍ ଯିମା ବୋଲେ। ଟିକେ ରାତି ପାତି ହେସି। ବୋଲେ ଭେଡ଼େନ୍ ଇଟା କାହିଁ ଯିମା ଇଟା ଭେଡ଼େନ୍? ବୁଲି ବୁଲା ଯିମା। ବୁଲି ଯିମା, ଚାହା ପିଇ ଯିମା। ଚାଲୁନ୍ ତାହେଲେ ଆମେ ଆଜି ଆପଣଙ୍କୁ ଟିକେ ଭେଡ଼େନ୍ ବୁଲାମୁ ଆଜି। ବୋଲେ କାଁ କାଣା ଅଛେ ଆମର ଭେଡ଼େନ୍ରେ ଦେଖମା। କାଁ କାଣା ଅଛେ ଭେଡ଼େନ୍ରେ ଟିକେ ଦେଖେଇଦେବ ଟିକେ। ହେଁ? ଦେଖମା, ଯିମା ତ ଦେଖମା, ବାଧ୍ୟ ଦେଖମା ଆଉ। ହଁ, ବୋଲେ ଯାଉଁ ସିନେ ଯାଉଁ। ହେଁ? ସବୁବେଲେ ତମେ ଚାବି ଛାଡ଼ି ଆସ। ଧର ଚାବି। ମୋ ମାମୁଁ ଟିକେ ଭୁଲି ଯାଏସନ୍ ସବୁବେଲେ, ଟିକେ ଚାବି ଟିକେ ଆନବାରଟା ଘରେ ସବୁବେଲେ ଛାଡ଼ି ଦେସନ୍। ତୁମରଟା ଦେଖ, ମୁଇଁ ତ ଡ୍ରାଇଭର ହେ, ଆମେ ତ ଗାଡ଼ି ଚଲଉଛୁ। ଦେଖିପାରୁଥିବେ, ଏଇଟା ହଉଛେ ବ୍ଲକ ଅଫିସ, ଆମର ଭେଡ଼େନର ବ୍ଲକ ଅଫିସ ଏଇଟା। ଆଉ ଇଆଡ଼େ କାଣା ହେବା ଲାଗୁଛେ ଗୁଟେ, ହେଥିଲାଗି ଏ ଟ୍ୟାକ୍ସ ଷ୍ଟେସନ ଏଇଟା ଆମର। ଆଉ ଚାହା ପିଇବାର୍ ଲାଗି ଆମେ ଇଆଡ଼କେ ଯିମା। ଇଆଡ଼େ ଯାଉ, ଭଲ୍ ଲାଗ୍ବା। ହେଁ? ଇଆଡ଼େ ଅଛେ ବ୍ରିଜ୍ ବୁଜା, ଯାଉ ଟିକେ ବୁଲି ବୁଲା କରି ଆସ୍ମା, ଭଲ୍ ଲାଗ୍ବା। ଏଇ ଜାଗା ଟିକେ ବୁଲି ବୁଲା ଯିଲେ ଭଲ୍ ଲାଗ୍ବା। ତେଲଟା ତ ମୋର୍ ସର୍ବା। ହେଁ? ତେଲଟା ତ ମୋର୍ ସର୍ବା। ତେଲ୍ ଟି କେତେ ଦୂର ଯାଉଛୁ ଯେ ତେଲ୍ ସର୍ବା ଇଟା? କେନ୍ତା ଲାଗୁଛେ ଚାହା? ହେଁ? ଭଲ୍ ଲାଗୁଛେ? କେନ୍ତା ଅଛି? ଇଣ୍ଡିଆନ ଅଏଲର ଅଛି। ଟାଙ୍କି ଅଛି। ଜୋରସେ ଟିକେ କହ। ପେଟ୍ରୋଲ ଟାଙ୍କି। ପେଟ୍ରୋଲ ଟାଙ୍କି ପାଖେ ଦୁକାନ ଅଛି। କାହାର କଲ୍ ଆଇଲା? କଥା ଟିକେ ଲାଗो। ଘରେ ଫୋନ୍ କରୁଛନ୍। ଘରେ ଫୋନ୍ କରୁଛନ୍ ତମକୁ। ବହୁତ ମିସ୍ କରୁଛନ୍ ଲାଗୁଛେ ଘରେ। ହ୍ୟାଲୋ। ଭେଡ଼େନ ଚା ପିଉଛୁ। ମୁଗ୍ ଦେଇଛୁ ପୁରା ଅଧା ଘଣ୍ଟା ଅଟକିବ କହିଲି ଯେ। ହଁ ତ, କହିଥିଲା କି ନା କହିଥିଲା କି ଦେଖମା ଟିକେ। କାଁ ଯିବ ବୋଲୁଛ ବ୍ରିଜ୍ ଆଡ଼େ? ବ୍ରିଜ୍ ଆଡ଼େ କେତେ ଯିମା? କେତେ ଯିବ ବ୍ରିଜ୍ ଆଡ଼େ? ଆଡ଼େ କାମ ଅଛି, ଆଗରେ ଟିକେ। ଆଗରେ ଟିକେ କାମ ଅଛି ତ, ହେଥିଲାଗି ଯିମା। ବୋଇଲେ ଯାଉ ସେନେ ଆଉ। ଇଟା ଆମର ହିରୋ ହୀରାଲାଲ ମାମୁଁ। ଇଟା ଭେଡ଼େନ ଇଟା ଟିକେ ଟାଉନ ଆଡ଼େ ଟିକେ ପଲେଇ ଆଇଲୁ। ଆମ ରାଇଟ୍ ସାଇଡ୍ ଆଡ଼େ ଦେଖବେ ଯେନ୍ ରାସ୍ତା ଅଛେ, ଏଟା ହସ୍ପିଟାଲ ଆଡ଼େ ଯାଏସି ଇଟା। ଇ ରାସ୍ତାଟା ହସ୍ପିଟାଲ ଆଡ଼େ ଯାଏସି। ଆଉ ଇ ସିଧାଟା ଟିକେ ଟାଉନ ଭିତର ଗୁଟେ ଟିକେ ଏରିଆ ଭିତର ଅଛେ, ଯେନ୍ଟା କି ଦୁକାନ ମାନେ ଅଛେ, ଛୋଟ ଛୋଟ ଦୁକାନ ମାନେ ଅଛେ। ବଡ଼ ବଡ଼ ଦୁକାନ ବୋଇଲେ ଇନ ଆମର TVS showroom ଅଛେ, ଏଇଟା ସବୁ ଅଛେ। ଆଉ ପ୍ୟାଣ୍ଟ ସାର୍ଟ ଦୁକାନ ମାନେ ବି ବହୁତ ବଡ଼ ବଡ଼ ଦୁକାନ ମାନେ ଅଛେ। ଆଉ ଇଟା ଏବେ ଏବେ ଇଟା 2 ଦିନ କି 3 ଦିନ ହଉଛେ ଆମର ଏଇ ଟାୱାରଟା ଇଟା କରାହେଇଛେ। ହେଁ? ମୁଢ଼ି ଦୁକାନକେ ଯିମା, ମୁଢ଼ି ଆନି। ଆଉ ଇଟା ଆମର ଏଇ ବସ୍ ଷ୍ଟେସନ ହେ ଇଟା। ହେଁ, ମହାଦେବ ମନ୍ଦିର। ଓ। ଆଉ ଇନ କାଣା ଦିଆହେଇଛେ ଏଟା? ମୁଢ଼ି? କାଣା ଦିଆହେଇଛେ? ମୁଗ୍, ମୁଗ୍। ମୁଗ୍ ଦିଆହେଇଛେ। ନାଇଁ ହେବାର୍ ତ ଟିକେ। ଏଟା ମୁଗ୍ କେଁ ଏଟା? ବୋଇଲେ କେତେ ଟଙ୍କାର ଏଟା କରିଥିଲ ଯେ? 70 ଟଙ୍କା ପଡ଼ଲା 7 କେଜି କି। 7 କେଜି କି 70 ଟଙ୍କା? 10 ଟଙ୍କା ଲେଖା ନଉଛନ୍। କେଜି କ 10 ଟଙ୍କା। ଭଲ୍ ଭାବସନ୍ କିଏ ଘରେ ଆର୍ କିଏ ଭାଜି। ଘରେ ଭଜା ଭୁଜି ନାଇଁ ହେବା। ହଁ। ବେଲେ ହେଥିର୍ ଲାଗି ପଲେଇ ଆଉଛୁଁ ଏନ୍ତି। ମୁଢ଼ି ମିଲ୍ ନ ମୁଗ୍ ଦେଇକିରି, ମୁଗ୍ ଦେଇ ନଉଛୁ ମୁଢ଼ି। ଓହୋ। ମହାଦେବ ମନ୍ଦିର ଏଟା। ଏଟା ତ ମହାଦେବ ମନ୍ଦିର ଏଟା ଯେ। ବୋଇଲେ ଏବେ କେନ୍କି ଯିମା ସିନେ? ଏବେ ଯିମା ଘରକେ। ଘରକେ କେତେ ଯିବ? ହେଁ? ଆର୍ କେନ୍ କେନ୍କେ ଯିମା ଦେଖ ଟିକେ। କହେବ ବୋଇଲେ ସିନେ ହେବା। ଯେତେ ବି ଅଛେ, ଠିକ୍ ଅଛେ ଟାଉନ୍। ଦେଖି ପାରୁଥିବେ ଏଇଟା ଟାୱାରଟା ଏଇଟା। ଯାଅ ହେ ହସ୍ପିଟାଲ ଆଡ଼ୁ ଟିକେ ବୁଲି ବୁଲି ଆସୁଁ। ଗୁଟେ ଇଆଡ଼େ ହସ୍ପିଟାଲ ରୋଡ ହେ। ଆଉ ଏଇଟା ବି ଗୁଟେ ମନ୍ଦିରଟେ। କେନ୍ ମନ୍ଦିର କେ? ଦୁର୍ଗା ମନ୍ଦିର। ଦୁର୍ଗା ମନ୍ଦିର ନା ଏଇଟା? ଦୁର୍ଗା ମନ୍ଦିର ହେ। ହଁ, ହଁ। ହଁ, ଦେଖାତେ ଯାଉଛ। ଏଇଟା ଦୁର୍ଗା ମନ୍ଦିର ଏଇଟା। ଏଇଟା ଆଗରୁ ଗୁଟେ ପଡ଼ିଆଟେ ଥିଲା, ଯେନ୍ଟା ହଉଥିଲା, ମେଲା ହଉଥିଲା। ଏବେ ଟିକେ ସବୁଆଡ଼େ ଘେରେଇ ଦେଲେ ନା ବୋଇଲେ କିଛି ନାଇଁ ହେବାର୍। ଆଉ ଏଇଟା ହଉଛେ ପୁଲିସ ଷ୍ଟେସନ ଆମର୍। ଏଇଟା ମାନେ ବଡ଼ ବଡ଼ ଦୁକାନ କେତେଟା ଅଛେ। ଏଇଟା ଗୁଟେ ବଡ଼ ଦୁକାନ ଅଛେ, ଇଆଡ଼େ ଗୁଟେ ବଡ଼ ଦୁକାନ ଗଲାନ। ଆଉ ଏଇଟା ବି ଗୁଟେ ସ୍କୁଲଟେ ଏଇଟା ଆମର୍। 1ରୁ 7 ତକ୍ ପଢ଼ସନ୍। 1ରୁ 7 କି 8 ତକ୍ ପଢ଼ସନ୍? ମେଟ୍ରିକ। ହେଁ? ମେଟ୍ରିକ। ମେଟ୍ରିକ ତକ୍ ପଢ଼ସନ୍ ଯ? ଓହୋ। ଏଇଟା ଆମର ବେଡ଼ାନର ଏଇଟା ହସ୍ପିଟାଲ ଏଇଟା। ଆଉ ହେଟା ବି ଅଛେ ଗୁଟେ ମନ୍ଦିରଟେ, ହନୁମାନ ମନ୍ଦିର ଯେନ୍ଟା। ହସ୍ପିଟାଲର ଭ୍ୟୁଜ ଗୁଟେ ଏନ୍ତା ଦେଖାଯାଏସି। ଭିତରକେ ତ ଯାଇ ନାଇଁ ହୁଏ। ଆଉ କିଛି ତ କାମ ନାଇନ, ଖାଲି ଦେଖାବାର୍ ଲାଗି ଖାଲି ଆଇଥିଲୁ ଆମେ ଏଇଟା। ଖାଲି ଗୁଟେ ରାଉଣ୍ଡ ଟେ ମାରିକରି ପଲଉଛୁ। କେବେ କିଛି କାମ ପଡ଼ଲେ ଆସ୍ମା, ଦେଖାମା ଭିତର ବି କେନ୍ତା କେନ୍ତା ଅଛେ, କାଣା ଅଛେ, କାଁ କାଁ ସୁବିଧା ଅଛେ ଇନ। ଆମର ଇ ପାଖେ ଆଖେ କାଣା କାଣା ଟିକେ ଅଛେ ଯେ ଟିକେ ଖାଲି ଆପଣମାନଙ୍କୁ ଖାଲି ଟିକେ ଟୁର୍ ଟିକେ ଦିଆ ହଉଛେ। ଏବେ ଯେନ୍ ଛକ୍ଟେ ଆସ୍ବା, ଇଟା କହେସନ୍ କଲେଜ ଛକ୍ ଏଇଟା। ଆଉ ଇନ କାଁ କଲେଜ ଅଛେ କି ଏଇଟା ଆମର? ଆଞ୍ଚଲିକ କଲେଜ ଅଛେ ଏଇଟା। ଭିତରକେ ଅଛେ ଟିକେ। ଏଇ ଭିତରେ ଏଇଟା ଅଛେ। ତାର୍ ଗେଟ୍ଟା ଦେଖିଛ? ଗେଟ୍ଟା ଏଇଟା, ଗେଟ୍ ଏଇଟା। ଆଉ ଇତାର ଭିତରେ ଆମର ଏଇ ତହସିଲ ଅଫିସ ଅଛେ। ଟିକେ ମିତାର ଖାଲି ବୁଲେଇ ଦେଲ ଆରୁ ଖାଲି ପଲଉଛ ଏଇଟା। ହଁ, ଜସ୍ ନେ। ସବୁଦିନ ଆଏସନ୍, ସକାଲୁ ଆଏସନ୍ ତ ଚାହା ପିଇବାର୍ ଲାଗି। ବୋଇଲେ ଭାବଲି କି ଚାଲ ଭେଡ଼େନ୍ ଆଡ଼େ ଟିକେ ବୁଲି ବି ଯିମା, ଦେଖେଇଦେମା ଟିକେ ବୁଲିକରି, ହେଥିଲାଗି ଯାଇଥିଲି ଏଇଟା। ଭିଡିଓ ଖାଲି ଏତ୍କି ଥିଲା, ଟିକେ ବାଗିର୍ ଥିଲା, ଖାଲି ଟୁର୍ ଟିକେ ଦେବାର୍ ଥିଲା କି ଆମର୍ ଭେଡ଼େନ୍ ରେ କାଣା କାଣା ଅଛେ, କାଣା ନାଇଁ ନ। ଆଉ ଭଲ୍ ଭଲ୍ ଭିଡିଓ ବି ଆନମା, କେ ଚେଷ୍ଟା କରମା, ଯେନ୍ତା କି ଆପଣଙ୍କୁ ବି ବହୁତ ଭଲ ଲାଗବା। ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍ କେ, ଆରୁ ପ୍ୟାର ଆଉ ସପୋର୍ଟ ଦେବାର ଲାଗି ମତେ କେବେ ନାଇଁ ଭୁଲବେ।